ଯେତେ ବସବ ସେତେ କଥା, କଥା, କଥା। କେତେ ଦିନ ପରେ ଆଇଲେ ହେତ୍କି ଦିନର କଥା ସବୁ ନି ହେଲେ ମନ୍ ଫର୍ଚା ଲାଗ୍ବା। କିଛି ନି ସିଝି, ହେଇ ବଡ଼ ବଡ଼ଟା ବୋଲି ବାଛି ବାଛି କରି ନେଇଛ। ବନ୍ଦ କରବା ନାନୀ। ଧୀରେ ଧୀରେ ରୁକବ। ଚର୍ବି ମାନକୁ କାଢ଼ି ଦେସି। ଏଇ ଢାପନି ଦିଅ ନ, ଆର୍ ନି ଲଟକା କରନି। ଇ କିରା ହେଇଯାଏସି ଗୋ, ତେଲ୍ ହେଇଯାଏସି। ପଛେ ଦେମା। ପ୍ରେସର କୁକର୍ରେ ଯେତେବେଲେ ଦେମା। ହେଲାନ, ହେଲାନ। ତଲେ ତଲେ ଥିଲା, ଗୁଟେ ଠାନେ ଥିଲାନ। କଢ଼େଇ ଥି କିନି ମଟନ୍‌କେ କଷଲା ପରେ ପ୍ରେସର କୁକର୍ରେ ଫେନ୍ ସିଟି ମରେଇ ଦେମି ଏଟା। Hello friends, very very good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ୍ସ ସମ୍ବଲପୁରୀ ବ୍ଲଗ୍‌କେ। ତ ଫ୍ରେଣ୍ଡସ୍ ମାନେ, ଇହାଦେ କିନି ଟାଇମ୍ କେତେ ହେଲାନ କହେମି? 1 ବାଜଲାନ, 1 ବାଜଲାନ। ସକାଲୁ କିନି ନାନୀ ପୁରୀ ବନେଇଥିଲେ, କାଲିର ତରକାରୀ ଥିଲା, ତ ପୁରୀ ତରକାରୀ ଖାଇ ଦେଇଥିଲୁ ଜଲଖିଆନେ। ଆରୁ ତାରପରେ କିନି ରନ୍ଧା ରୁନ୍ଧି କଲି ମୁଇଁ। ଇହାଦେ ଇଟା ଗାଧିକରି ଆସିଛେଁ, ସକାଲୁ ନି ଗାଧିଥି। ଆଜ୍ଞା କୁଟି ସାଇଲେନ ଆଜ୍। ଆଜ୍ କାଟା କାଣା ବସନ୍? ଛାଡ଼ଖାଇ ବସନ୍। ବାସି। ବାସି। କାଲି ନୂଆଖାଇ ଥିଲା, ଆଜି ବାସି। ଆଜ୍ଞା କିନି ବାସି ମନେଇ ସାରଲେ ନା? ବାସି କୁଥି କୁଥି ଖାଉଛନ୍। ଆଇଲା ଯେ ଦାଦା ଆରୁ ଆଜ୍ଞା ହେଟା ଖାଇ ସାରଲେନ। ଆସ୍ତା ଦୀକ୍ଷା ନି ଗାଧବାର୍ ତେ। ହଦରୁଛନ୍, କିନ୍ଦରୁଛନ୍। ଯେତେ ଖେଇ ଦେଇଥୁନ୍ ଗହଦି ଘୁମରି ଯାଉଛି। ବାସି ଟିକେ ଅଧିକା ହେସି। ବାସି ବେଲେ ଫେନ୍ କାଏଁ ବାସି? ତୁନ୍ ବାସି ନିସି। ନୂଆଖାଇର ବାସି। ନୂଆଖାଇ ପିଠା ମୂଲା ବାସି ବି ହେସି। ତ ଏନ୍ତା ଦେଖମୁ, କାଲି ସ୍କୁଲ ଅଛେ, ପଢ଼ା ଅଛେ, କେନ୍ତା କାଣା କରସୁଁ ଯେ ସନ୍ଧ୍ୟା ତକ୍ ଯିମୁ କି କାଲ୍‌କେ ସକାଲ ସକାଲ ଯିମୁ, ନାହେଲେ ତ ପରଦିନେ ରବିବାର, କାଲ୍‌କେ ବେଲୁ ବି ଯାଇଥିଲେ ହେଇଥିତା କି ରବିବାର ଦିନେ ଯାଇଥିଲେ ହେଇଥିତା। ରବିବାର ଦିନେ ଆମର୍ ଫେର୍ ନୂଆଖାଇ ଭେଟ୍‌ଘାଟ୍ ଅଛେ। ତ ଏନ୍ତା ଚାଲିଛେ। ଏଇଟା ମୁଇଁ ଗାଧି ଗୁଧା କରି ଯେନ୍ତା କି କହିଲି ପଲେଇ ଆସିଲି ନ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆରୁ ଆଗକେ ଜାଣା କଲେ ଦେଖାମି ଫେନ୍। ହାଇ କରିଦିଅ ଫ୍ରେଣ୍ଡସ୍ ମାନଙ୍କୁ, ଖାଇଦେଲ ବାସି ଆରୁ। ତ ଫ୍ରେଣ୍ଡସ୍ ମାନଙ୍କୁ ଟିକେ ହାଇ ହେଲୋ କର। ହାଇ। ନୂଆଖାଇର ବାସି ବି ଧୁମଧାମରେ ପାଳନ କରୁନ୍, ଆମେ ମାନେ ବି ଚେଷ୍ଟା କରସୁଁ। ଚେଷ୍ଟା କରଛୁ, କରି ସାରଲନ। ହଁ, ମୁଇଁ ତ ସାରଲିନ। ଚେଷ୍ଟା କାଣା, ଫୁଲ୍ ଚେଷ୍ଟା ହିଁ ସାରଲାନ। ସେ ବି ମନୁନ୍, ତ୍ୟାସି ବି ମନୁନ୍। ଆମର ଦେବର ମୋବାଇଲ ଚାରିଟା ରଖିଛନ୍ତି, ମୁଇଁ ଖିନ୍ଦରି ଦେଖୁଛି। ସନ୍ଧ୍ୟା ଟାଇମ୍‌ରେ କିନି ଏଟା ଜତନି ଘାଣ୍ଟିଥିଲେ ନାନୀ, ଆର୍ ଏଟା ମଡ଼ାମଡ଼ି ଗଢ଼ି କରି ଏଟା ସଭେ ଏଟା ବନେଇ ବୁନା ଲାଗଲୁ। ନମିତା ଛାନୁଛନ୍, ଖାଏମା ଇହାଦେ। ଏଟା ଚାଉଲ୍ ମଡ଼ା ନଡ଼ିଆ ପୁର ଦେଇକରି ବନଉଛନ୍। ହାତ୍‌କେ ତେଲ୍ ଛିତ୍ରି ଆଏବା। ଆର୍ ଗୁଟେ ଦେଇଦିଅ। ଭେଣ୍ଡି ଭଜା ହେଲା ନୁହେଁ? ଢାପି ଦିଅ। ଏଇଟା, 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 ଏଇଟା। ଏଟା କାନ୍ଦୁଲ ଦାଏଲ୍ ଲଗେଇ ଦେଇଥିଲି ତ ସିଝିଲା ନୁହେଁ, ପରଜି ଦେମି ବୋଲି ଦେଖୁଛେଁ। ଆର୍ ଭାତ୍ କିନି ଯେନ୍ତା ମୁଇଁ ପାଟନାଗଡ଼େ ନି ରାନ୍ଧସି, ହେନ୍ତା ଇନେ ବି ରାନ୍ଧସନ୍। ଆର୍ ଦୀକ୍ଷାକେ ଦେଖ, ଖାଲି ଇନେ ଦେବର କୁଟ୍ରି ନେ, ଇ କମ୍ପ୍ୟୁଟର ନେ ଗେମ୍ ଖେଲୁଛେ, ପେଜେ ପାନି ଲାଗିଛେ ନ। ତମେ ଏକଲା ଅଛ ଗୋ, କାଣା ବୋଲଛନ୍ ଖଲି କେଁ? ହେତ୍କି ଟେ ରାନ୍ଧି ରୁନ୍ଧା ଦେଲି କି ଆର୍ ମୁହଁ ମାରିଦେଲା। ହେତ୍କି ଟେ ରାନ୍ଧଲି, ମୁହଁ ନି ମାରିଦେବା ଶିକାରୁ। ବେଲକି ମତେ ଟୋଟାଲି ଇଚ୍ଛା ନି ଲାଗଲା, ଦୁଇ ପିସ୍ ବାଗିର୍ ଖାଏଲି। ଆରୁ କାଣା କହୁଥିଲି ଯେ ସେ ମଟନ୍ ଥିଲା, ଆର୍ ଖାନା ପିନା ସରିଗଲାନ, ଏନ୍ ମାନେ ଯେ ଲେହେରି ହେଇଗଲାନ। ଆର୍ ଗାଁକେ ଆଇଛୁଁ ବେଲକେ ତ କଥା, କଥା, କଥା ଖୁବ୍ ନି କହନ, ଯେତେ କଥା ଯେ ନା ନମିତା, ଯେତେ ବସବ ସେତେ କଥା, କଥା, କଥା। କେତେ ଦିନ ପରେ ଆଇଲେ ହେତ୍କି ଦିନର କଥା ସବୁ ନି ହେଲେ ମନ୍ ଫର୍ଚା ଲାଗ୍ବା। ଗାଁ କୁଲକେ ତ ମୁଇଁ ନି ବାହାରବାର୍ ବୋଲ ତ। ଆମର୍ ଘରେ ଘରେ ଦେରେନ୍ ଜେଠେନ୍ ସଭେ ହେତେ ଦିନର୍ କଥାବାର୍ତ୍ତା ଆସିକିରି ହେବ ବେଲକେ ଟାଇମ୍ କମ୍ ବୋଲଛେଁ, ଆର୍ କଥା ଯୋ, କଥା କେତେବେଲେ ନି ସରେ। ତ ହେନ୍ତା କଥା ହେଇ, କଥା ହେଇ ଦିନ ସରିଗଲା ଆଜକା। ମୁଇଁ ହେନ୍ତା କିଛି କଣ୍ଟେଣ୍ଟ ଥିଲା ଭିଡ଼ିଓ ବି ନି ବନେଇ ପାରି, ଯେନ୍ତା ନର୍ମାଲ୍ ଡେ ଆମର୍ ଚାଲିଛେ ସେନ୍ତା ଭିଡ଼ିଓ ବନାଲି। ଆରୁ ଏଟା ଦୀକ୍ଷା ଆର୍ ମୁଇଁ ଇନାର୍ ଖଟେ ଶୁଇମୁ। ଆର୍ ଏଟା ନମିତା ଶୁଇଛନ୍ ଇନେ। ତେ ଆଉ ଗୁଟେ କୁଟ୍ରି ଯେନ୍ କମ୍ପ୍ୟୁଟର ଫମ୍ପ୍ୟୁଟର ନି ଅଛେ କେଁ, ହେନେ ଆଜ୍ଞା ଆରୁ ଆସ୍ଥା ଶୁଇଛନ୍ ସେ କୁଟ୍ରି ନେ। ତ ଏନ୍ତା ଚାଲିଛେ। ଆରୁ ଦୀକ୍ଷା ମ୍ୟାଡ଼ାମର ପରୀକ୍ଷା ଅଛି 7 ତାରିଖ, ପୁରା ପାଠ୍ ଝଡ଼େଇ ଦଉଛେ ନ ଏଟା, ନା ରେ? ପାଠ୍ ଝଡ଼େଇ ଦଉଛୁ। ଓଇ, ମୁଇଁ ଚାର୍ ଚକିଆ ଥି ଯାଏନି, ବାନ୍ତି କରସି ମୁଇଁ। ଘରେ ଏକଲା ଥିମି ବୋଲଛି, ମତେ ଛାଡ଼ବାର୍ ନି। ବାଏ। ଆମର୍ ବାରିର୍ କୁନ୍ଦ୍ରୁ, ଭେଣ୍ଡି ଆରୁ କର୍ଲା 2 ଦିନେ 4 ଦିନେ ଏତ୍କି ଲେଖାନ୍ ବାହାରୁଛେ, ଭଜନି ଦି ଭଜନା ଲେଖାନ୍। ତ ଏଟା ମତେ ନେବ ବୋଲିକରି ନମିତା ସବୁ ଭରା ଭରି କରୁଛନ୍। ଆର୍ ଏଟା ସେ ପୁଟଲ୍ କୁନ୍ଦ୍ରୁ ଯେନ୍ ନି କେଁ, ହେ ଗଛର୍ ଲହ, ଏଟା ଯେନ୍ ତୁଲି ନେଇଛନ୍ କୁନ୍ଦ୍ରୁ ଦେଖାଲି, ମାଖନ୍ ଶାଗ୍ ଦି ପତର୍ ତୁଲମା ଯୋଉ। ବୁଆ ଭନା ଭଲିଆ ହେଇଛେ କେଁ? ଏଁ? ସାପ୍ କଟିଆ ନି ନ ତ? ହେ ଗୋ, ସାପ୍ କଟିଆ ନି ନ ତ? କେନ୍ ବାଟୁ ସେ? ଏଟା ସବୁ ଭେଣ୍ଡି ଗଛ୍ ମାନେ। ଏଟା ଭେଣ୍ଡି କଷି ଅଛେ କେଁ ଯେ ଗୋ? ସାପ୍ କଟିଆ ନି ନ କେଁ ଯେ? ଏଟା ମାଖନ୍ କଷି ଧରିଛେ ଯେ ଗୋ। ମାଖନ୍ ଶାଗ୍। ଇଟା ସେ ସୁପାରୀ ଫୁଲ୍ ନା ଗୋ? ଗୁଟେ ଗଛ୍ ଅଛେ ନା ଏଟା କି କେନ୍ତା? ଏନ୍ତା ଗଛ୍ ଲୋପ୍ ପାଇଗଲାନ ଏବେ। ଆଘୋ ସମକରର୍ ଘରେ ଏନ୍ତା ଗଛ୍ ଥାଏ, ଏବେ ଲୋପ୍ ପାଇଗଲାନ। ଇଟା ଯେ। ତିନ୍ ରକମର୍ ଫୁଲ୍ ଯେନ୍ ଫୁଟୁଛେ। ତାପରେ ଦେଖଲି ଯେ ସେ ଯେନ୍ ପୁଟଲ୍ କୁନ୍ଦ୍ରୁ ଲହ ଠାନେ କିନି କର୍ଲା ବି ଗଛ୍ ଅଛେ, ତ କର୍ଲା ଶାଗ୍ ଦୁଇ ପତର୍ ହେଟା ତୁଲୁଛେଁ। ଭଲ୍ ଲାଗ୍ସି ବାଇଗନ୍ କର୍ଲା ମିଶେଇ ମୁଶା କରି ପାତଲ୍ ଘଣ୍ଟା ଟିକେ ଦେଇକରି କର୍ଲା ଶାଗ୍କେ ରାନ୍ଧଲେ। ଆରୁ ଫ୍ରେଣ୍ଡସ୍ ମାନେ ଦେଖୁନ୍, ଇଟା ଗଣେଶ ମୂର୍ତ୍ତି ଉହ୍ଲଉଛନ୍ ଛୁଆମାନେ। ତ ଆମର୍ ଇ ରାସ୍ତା ବାଟୁ ଯାଉଛନ୍, ତ ଏଟା ଗୋଡ଼୍ ଧୁଇ ଦେବାର୍ ଲାଗି ଯାଉଛେଁ ମୁଇଁ। ମହାପ୍ରଭୁକେ ଏଟା ଚଉଲ୍ ଚୁଲା ବନ୍ଦେଇ କରି ପାଏନ୍ କଲସେ ଗୋଡ଼୍ ଧୁଇ ଦଉଛେଁ। ଛୁଆମାନେ ହେଟା ସେ ସ୍ପିକର ବଜେଇ କରି ଡ୍ୟାନ୍ସ କରୁଥିଲେ, ଗାନା ବାଜୁଥିଲା ଯେ ମୁଇଁ କିନି କପିରାଇଟ୍ ଲାଗିଯିବା ବୋଲିକରି କିନି ସାଉଣ୍ଡକେ ଟିକେ ମ୍ୟୁଟ୍ କରିଦେଇଛେଁ। ନାନୀ। ହଏ। ତାପରେ କିନି ଦେଖୁନ୍, ଏଟା ଯାଉଛୁଁ ନ ମୁଇଁ ଆର୍ ନମିତା। ନମିତାକେ ବି ଚାଲ 2 ଦିନ ରହେବ ବୋଇଲି, ଆମର୍ ନୂଆଖାଇ ଭେଟ୍ଘାଟ୍ ବି ଅଛେ, ଆର୍ 2-4 ଦିନ ରହେବ ବୋଇଲି, ତ ନମିତା ବି ଏଟା ଯାଉଛନ୍। ମୁଇଁ ଆର୍ ନମିତା ନି ଗାଧବାର୍ ତେଲ୍ ଗଲେ ପାନ୍ନାଗଡ଼େ ଗାଧବୁନୁ। ତ ଏଟା ବାହାରି କରି ପଲେଇ ଯାଉଛୁଁ ନ। ତ ତ ଆମର୍ ଦେବ ଆରୁ ତାକର୍ ସାଙ୍ଗ ଏଟା ମତେ ଆର୍ ନମିତାକେ ନେଇ ଦଉଛନ୍। ଆସ୍ତାକେ ତ ରହ ଯିମା ବୋଇଲି ଯେ, ସେ କିନି ଫୋର୍ ହ୍ୱିଲର୍ରେ ମତେ ବାନ୍ତି ଲାଗ୍ସି ବୋଇଲା, ନି ଯାଇ। ଆର୍ ଏଟା ଆଗରୁ ପଲେଇଗଲା, ମୁଡ ବି ଦୁଖାସି ତାର୍। ତ ସେ ବାସ୍ନାରେ ବେଲେ ଏଟା ଭିଡ଼ିଓ ଏଡିଟିଂ କରଛେଁ ବେଲକେ କିନି, ଭଏସ୍ ଓଭର୍ କରଛେଁ ବେଲକେ ଏଟା ଶୁନୁଛେ ଯେ ମୁଡ ଦୁଖାସି ବୋଲଛେ। ତ ହେଥିର୍ଲାଗି କହି ଦଉଛେଁ ଆପଣମାନଙ୍କୁ। ଆର୍ ଏଟା ଆମର୍ ଗାଁ ଛାଡ଼ିକିରି ଯାଉଛୁ ନା ପାଟନାଗଡ଼। ତ ଦେଖୁନ୍ ଆମର୍ ଗାଁର ଭିଉ ଟିକେ। ଆର୍ ଇହାଦେ କିନି କେନେ ଥିଲା, କାହିଁ ଥିଲା ବର୍ଷା ଯେ ଦେଖୁନ୍, ଯୁଗିମୁଡ଼ା ତକ୍ ଆଇଛୁଁ, ଏନି ଆଇଛୁଁ, ଆରୁ ବର୍ଷା କୁଟି ଦେଲା ଯେ କେତନି କେତେ ଝୁମାଝୁମ୍, କେତନି କେତେ ବର୍ଷା ଘଡ଼ଘଡ଼ି ଟିକେ ଟିକେ ମାରି ମୁରା କରି କିନି ପୁରା କେହିଁ ଥିଲା ଯେ କେତେ ଖରା କରୁଥିଲା। ଆର୍ ବର୍ଷା ଯେ ବର୍ଷା ଯେ କେତନି କେତେ ବର୍ଷା। ଘରକେ ତ ପହଞ୍ଚି ଆସ୍ଲୁନ। ଏଟା ସାଙ୍ଗେ ସାଙ୍ଗେ କିନି ମୁଇଁ ରାନ୍ଧି ବସୁଛେଁ ନ, ରାନ୍ଧି ରୁନ୍ଧା ଦେସିଁ ଆର୍ ଗାଧି ଯିମି ବୋଲଛେଁ। ଗହଦି ଗୁହଦା ଯାଉଛେ ବି କିନି। କରେଇଥି କିନି ସୁରଷୋ ତେଲ୍ ଦେଇଦେଲି ଆରୁ ଉଇଲ୍ କାଟିକରି ଦେଇଦେଲି, ଟିକେ ଭାଜି ହେଇଗଲା ଯେନ୍ତା। ଏଟା ଜିରା, ଧନିଆ ଆରୁ ଲେସୁନ୍, ଏଟା ବାଟ୍ଲାଟା ଥିଲା। ଦେଶୀ ଚିକେନ୍ କିନି ଏଟା ଭାଜିକରି ଉଲଚି ଦେଇଛେଁ ତେଲ୍ ହଲ୍ଦି ଦେଇକରି। ତ ଦେଶୀ ଚିକେନ୍ କେ ଦେଶୀ ହିସାବେ ରନ୍ଧା ହଉଛେ ଦେଖୁନ୍। ତ ମସଲା କଷି ହେଇଗଲାନ, ଜିରା ଧନିଆ ବଟା ଦଉଛେଁ, କୌଣସି ଗରମ ମସଲା ମୁସଲି ଏଥିରେ ନି ପଡ଼ବାର୍, କଲର୍ ଫଲର୍ ବି ନି ପଡ଼ବାର୍। ଦେଶୀ ହିସାବେ ଦେଶୀ ଚିକେନ୍ ରନ୍ଧା ହଉଛେ। ଯେତ୍କି ପାଏନ୍ ଦେବାର୍ କଥା ଦେଇ ଦଉଛେଁ। ଦେଶୀ ଚିକେନ୍ ଟିକେ ଝୋଲ୍ ଝୋଲ୍ ହେଲେ ଭଲ୍ ଲାଗ୍ସି ବୋଲସନ୍ ଆଜ୍ଞା। ଦେଶୀ ଚିକେନ୍ର ଝୋଲ୍ ପିଇଲେ ବହୁତ୍ ଭଲ୍ ଲାଗ୍ସି ବୋଲସନ୍। ତ ଟିକେ ପାଏନ୍ ଦେଇକରି ଏଟା ମୁଇଁ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆର୍ ଦେଖୁନ୍, ଏଟା ଚିକେନ୍ ହେଇଗଲାନ, ଆରୁ ଭାତ୍ ବି ଆମର୍ ବସିଛେ ସିଆଡ଼େ, ଦାଏଲ୍ ବି ହେଇଗଲାନ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଜୁଡ଼ିଛନ୍, ଚ୍ୟାନେଲ୍କେ ପହିଲା ତ ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଦେଖି ସାରିଲା ପରେ ସମସ୍ତେ ଲାଇକ୍ ଗୁଟେ ଗୁଟେ କରିଦେବେ, ସାଙ୍ଗସାଥି ସାଙ୍ଗେ ଟିକେ ମୋର୍ ଭିଡ଼ିଓ ମାନେ ସେୟାର କରବେ। ଆର୍ ଇହାଦେ ଏଟା ଆସ୍ଲୁ, ଆରୁ ହେଟା ତ ଦେଖିଲେ ଭାତ୍ ବସେଇଦେଲି, ଦାଏଲ୍ ହେଇଗଲାନ, ଦେଶୀ ଚିକେନ୍ ବସେଇଛେଁ, ଫୁଟୁଛେ, ଆରୁ ହେଟା ବସେଇଦେଲି, ଆର୍ ଗାଧି ଗଲି। ପାଏନ୍ ପୁନା ଦେଇଦେଲି, ଆର୍ ଫୁଟୁଥଉ ବୋଇଲି, ଆର୍ ଗାଧି ଗଲି। ଗାଧି ଗୁଧା କରି ପଲେଇ ଆସ୍ଲିନ। ଆର୍ ଗୁଟେ ରାନ୍ଧ୍ମି ଏଟା ଶାଗ୍ଟେ, ମାଖନ୍ ଶାଗ୍। ତ ହେଟା ମାଖନ୍ ଶାଗ୍ ବାହାର୍ କରିଛେଁ, କାଟି କୁଟା କରି, ବାଛି ବୁଛା କରି ମାଖନ୍ ଶାଗ୍ ଟିକେ ରାନ୍ଧି ଦେସି। ଆର୍ ମାଖନ୍ ଶାଗ୍ ଟିକେ ନି, ଜହ୍ନି ଟିକେ, ମାଖନ୍ ଟିକେ, କଡି ଟିକେ ପଡ଼ଲେ ବହୁତ ବଢ଼ିଆ ଲାଗ୍ସି। ଖାଲି ଜହ୍ନି ମାଖନ୍ ଦେଇକରି ମାଖନ୍ ଶାଗ୍ ଦୁଇ ପତର୍ ରାନ୍ଧ୍ମି। ଗାଁରୁ ଯେନ୍ ମାଖନ୍ ଶାଗ୍ ନେଇ ଆନିଥିଲି କେଁ, ବହୁତ ଦିନ୍ ହେଲା ନି ଖାଇବାର୍, ଗଲା ବର୍ଷ ଖାଇଥିଲୁ ନ, ଇ ବର୍ଷ ନି ଖାଇବାର୍ ତେଲ୍। ତ ହେଟା ମାଖନ୍ ଶାଗ୍କେ ରାନ୍ଧୁଛେଁ, ରାନ୍ଧ୍ମି ବୋଲୁନ୍ ତ, ରାନ୍ଧ୍ମି ଯେ ହେଟା ମାଖନ୍ ଶାଗ୍କେ କୁଟ କୁଟି କରି କାଟିଦେଲିନ। ଜହ୍ନି ଟିକେ ବି ପକେଇଦେମି, ମାଖନ୍ ଟିକେ ପକେଇଦେମି, ବଢ଼ିଆ ଲାଗ୍ସି ଜହ୍ନି ମାଖନ୍ ପଡ଼ଲେ ମାଖନ୍ ଶାଗ୍। କଡି ବି ପକାବି, ହେଣ୍ଡୁଆ ବି ପଡ଼୍ସିସନ୍ ମାଖନ୍ ଶାଗ୍କେ। ବହୁତ ପ୍ରକାର ରାନ୍ଧସନ୍ ଆର୍ ସତେ ବହୁତ ଭଲ୍ ଲାଗ୍ସି। ଗାଁନୁ ଆଇଲା ପରେ ବେଗ୍ ପତର୍ ମାନେ ପଡ଼ିଥିବା ଦେଖୁଥିବେ, ରଖ୍ମୁ ନ, ରାନ୍ଧି ରୁନ୍ଧା ସାର୍ସୁଁ, ଟିକେ ରେଷ୍ଟ ନେମୁ ଆର୍ ରଖ୍ମୁ। ଆର୍ ଆଜ୍ଞା ଆର୍ ଦୀକ୍ଷା ଦେଖୁନ୍ ସ୍କୁଲରୁ ଆସି ବି ଗଲେନ। ଏଟା ସମକୁ ଖାନା ପିନା ବାଢ଼ି ଦେଲିନ। ଏଟା ମୋର୍ ଥାଲି ମୁଇଁ ବାଢ଼ିଛେଁ, ମୁସୁରୀ ଦାଏଲ୍, ଚିକେନ୍ ଆର୍ ମାଖନ୍ ଶାଗ୍। ଇ ମାଖନ୍ ଶାଗ୍ ରେସିପି କିନି ଆର୍ ଦିନେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୁଇଁ ଖାଇଦେସି। ଆଶା କରୁଛେଁ ଆଜିର ବ୍ଲଗ୍ ଭଲ୍ ଲାଗିଥିବା। ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye.